ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆପଣ କେନ୍ତା ଅଛନ୍? ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେଁ। ଆଜି ହେଲା ଛୋଟିଆ ବ୍ଲଗ୍‌ରେ ସ୍ୱାଗତ। ଆଜି ହେଲା ରାତିରେ ବର୍ଷା, ଏତେ ବର୍ଷା କରିଛି ପୁରା କଣ୍ଟିନ୍ୟୁସ୍। ସନ୍ଧ୍ୟାର 5 ବଜାନୁ ସକାଲର 5 ବାଜି ଯାଇଛେ ବର୍ଷା କଣ୍ଟିନ୍ୟୁ। ଏତେ ବର୍ଷା, ଏତେ ବର୍ଷା ହେଇଛେ ଯେ ଧୁମ୍ ବର୍ଷା, ହାବା ପବନ ବି ବେଶୀ ମାରିଛେ, ଆର୍ ଧୁକାଗଡ଼ ବି ବେଶୀ କଲା, ଗଛ୍ ଖୁଟ୍ ବି ବେଶୀ ଭାଙ୍ଗଲା। ଆମର ବି ତ ଗଛ୍ ଖୁଟ୍ ଭାଙ୍ଗି ପୁରା ସକାଲ ଆମ ଘର ସାମ୍ନାର ଗଛ୍ ଖୁଟ୍। ତମର ଆଡ଼କେ ବର୍ଷା ମାନେ କେନ୍ତା କଲା ଯେ? ଆମର ଆଡ଼କେ ଧୁମ୍ ବର୍ଷା ହେଇଛେ ମୁଇଁ। ଆରୁ ଆମର ଗଛ୍ ଖୁଟ୍ ବି ଭାଙ୍ଗି ଯାଇଛେ, ମୁଇଁ ଦେଖଉଛେ, କଣ୍ଟିନ୍ୟୁ ରହିବେ, ଆଗକେ ବି ମୁଇଁ ଦେଖଉଛେ, କଣ୍ଟିନ୍ୟୁ ରହ। ସୂର୍ଯ୍ୟ ନି ଉଦବାତା, ମୁଇଁ ଦେଖେଇ ଦଉଛେ ଆମର ଗଛ୍ ଉଲ୍ଟଲାଟା। ଦେଖ, ମୁନଗା ଗଛ୍ ଗୋଟେ କେନ୍ତା ଅଛି, ଆଉ ଗୋଟେ କେନ୍ତା ଏଇଟା ପୁରା ଭାଙ୍ଗିଗଲା। ଦେଖ, ବୋଲେ ଏଇଟା ହେଲା ଆମର ରିଙ୍ଗ କୁଆଁ ଅଛି, ଏନ ମଟର ବି ଅଛି, ବୋଲେ ଏନ ନେଇ ପଡ଼ି। ଏଇଟା ଦେଖ, ଏଇଟା ମଟର ବି ଅଛି, କୁଆଁ ବି ଅଛି, ଇତାର ଉପରେ ପଡ଼ିଥିଲେ ପୁରା ଭାଙ୍ଗି ଯାଇଥିତା ମଟର ବି ଯେନ୍ଟା କି ଅଛି। ଆଉ ଏଇଟା ମାନେ ଦେଖ, ଯେନ୍ଟା ବାଲ୍ଟି ଫାଲ୍ଟି ମାନେ ରଖା ହେଇଛେ, ପାଣି ମାନେ ଏଇଟା ମାନେ ବି ରଖା ହେଇଥିଲା, ଏନ ବି କିଛି ନି ଭାଙ୍ଗି କେନ୍ଟା ବି। ଯଦି ତାର ଉପରେ ଭାଙ୍ଗି ଯାଇଥିତା ବୋଲେ ତ ମଟର ବି ଯାଇଥିତା ବଲନ। ଦେଖ, ଏଇଟା ଗଛ୍ ଏଇଟା ଢୁଲି ଯାଇଛେ ଆଜିର ବର୍ଷା ଲାଗି। ଦେଖନ୍ତୁ, ଏଇଟା ହେଲା ଗଛ୍ କେଡ଼େ ବଡ଼ଟା, ଆଉ ଏଇଟା ଖେନ୍ଦା ଗୋଟେ କେନ୍ତା ଅଛି, ଆଉ ଏଇଟା ଗୋଟେ ଖେନ୍ଦା ଏଇଟା ଭାଙ୍ଗିଗଲା ଆଜି ରାତି। ଏତେ ବର୍ଷା, ଏତେ ବର୍ଷା କଲା ଜିନିଷ ଦେଖ, ବେଶୀ ବଡ଼ ଗଛ୍ ଭାଙ୍ଗିଛି। ତମ ଆଡ଼େ ଗଛ୍ ଖୁଟ୍ ଭାଙ୍ଗଲା କି କେନ୍ତା ଆଜି ବର୍ଷା? ଆଜି ବର୍ଷା ତ ବେଶୀ ଗଲା, ବୁଝୁଛ ତ? ଆର୍ ଇଆଡ଼କେ ସେମି ଗଛ୍ ମାନେ ନାଇଁ କେଁ, ସେମି ଗଛ୍ ମାନେ ବି ଉଲ୍ଟି ଉଲ୍ଟା ଯାଇଛେ, ଯେନ୍ତା କି ହାବା ପବନ କଲେ ବର୍ଷା ବି ହେଲା, ବୁଝୁଛ ତ? ଏଟା ଭେଜା ବେର୍, ଭେଜା ବେର୍ ଏଟା ଗଛ୍, ଏଟା ମାନେ ବି ସେମି ଗଛ୍ ଏଟା ରେନ୍ ଦିଆଯାଇଥିଲା ବି ସବ୍ ଉଲ୍ଟା ଉଲ୍ଟା ଦେଇଛେ ଆଜି ହାବାକେ ବର୍ଷା ଲାଗି। ବୁଝୁଛ ତ? ଆମର୍ ଗଛ୍ ମାନେ ରୋପା ହେଇଛେ, ଏଟା ସବ୍ ଚେକି ଦେଇଛେ। ମେଲଚା ମାନେ ଯେନ୍ଟା ଇ ଗଛ୍ ଝୁଲିଛେ, ମୁନଗା ଗଛ୍ ଝୁଲି ଦେଲା କେ ଆମର୍ ମେଲଚା ମାନେ ବି ଡାଲ୍ ଯେନ୍ତା ଖା ଖି ଦଉଛେ ନି କଣ, ମୁଇଁ ଦେଖେଇ ଦଉଛେ ଆମର୍ ମେଲଚା ମାନକେ। ଦେଖ, ଏଇଟା ଆମର୍ ମେଲଚା ତିନ୍ ପଟ ଅଛି ଯେ ଖଉଛେ ଢିଲି ଦେଲା କେ। ଏବେ ଏଇଟା ଖାଇ ଖୁଆ ସାରଲା ପରେ ଏଇଟା କଟିଂ କର୍ମା ବେଲେ, କଟିଂ କର୍ମା ବେଲେ ଗଛ୍ ଖୁଟ୍କେ କାଟ୍ମା, ନି କାଟ୍ବା ତା। ଏବେ କାଟି କରି କୋପା କର୍ବା ପଡ଼ା ଗୋଟେ ଜାଗାରେ, କାଁ କହିଲେ ଏଇଟା ପେନ୍ କାଟ୍ବା ଜାଗାରେ ଏଇଟା ଗିରିଛେ, ହେଥିର୍ ଲାଗି ଏବେ କୁଟବି ଆଉ ଗୋଟେ ଜାଗାରେ କୋପାମି। ଭଲେ ରିଙ୍ଗ କୁଆଁରେ ନା ନି ପଡ଼ଲା ତାର ଉପରେ, ନି ହେଲେ ତ ରିଙ୍ଗ କୁଆଁ ବି ଇଟା ଯାଇଥିତା ନା ବଲନ, ଫାଟି ଯାଇଥିତା। ଇଟା ହେଲା ମଟର ବି ଅଛି, କାଁ କରବ, ଖଣ୍ଡେ ଖଣ୍ଡେ ଫିଟିଗଲା। ନି ହେଲେ ତ ରିଙ୍ଗ କୁଆଁ ବି ପୁରା ଭାଙ୍ଗି ଯାଇଥିତା, ଗୁଣା ହେଇଯାଇଥିତା। ଭଲେ ଏତ୍କି ରକ୍ଷା କଲା। ଦେଖଲ ତ ଏତ୍କି ବଡ଼ ଗଛ୍ ଇଟା, ଛୋଟ୍ ଗଛ୍ କେଁ, କେଡ଼େ କେଡ଼େ ବଡ଼ ଗଛ୍ ପୁରା ଭାଙ୍ଗିଛେ। ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ, ନାଇଁ ଭୁଲବ। ଆଗକେ ବି ଏନ୍ତେ ଏନ୍ତେ ଭିଡ଼ିଓ ଆସ୍ବା, ମୁଇଁ ଦେଖାମି, କଣ୍ଟିନ୍ୟୁ ରହେବେ, ନାଇଁ ଭୁଲବେ, ଦେଖବେ। ଦେଖ, ଇଟା ଆମର୍ ଗଛ୍ ଭାଙ୍ଗିଗଲା, ଭାଙ୍ଗିଗଲା ଯେ ଇହାଦେ ଇଟା ସବୁ କୁଟାକୁଟି ଚାଲିଛେ। ସବୁ ଜାମ୍ ଗଛ୍, ଆମ୍ ଗଛ୍ ସବକେ ଚେକେଇ ଦେଇଥିଲା। ଆର୍ ହେନ ଗୁଟେ ଫୁଲ୍ ଗଛ୍ ଗୁଟେ ଯୋଗେଇଥିନି ଯେ ସବୁ ଭଙ୍ଗେଇଦେଲା। ଆର୍ ଇ କୁଆଁରେ କେନ୍ତା କରି ନାଇଁ ପଡ଼ଲା, ନାଇଁ ହେଲେ ଇ ମଟର୍ ମୁଟାର୍ ସବୁ ଖତମ୍ ହେଇଯାଇଥିତା। ଦେଖ, ଏନ୍ତା ଅଛେ ଇଟା। ଏଟା ଟମାଟର୍ ଯୋଗା ହେଇଛେ, ସେମି ଗଛ୍ ମାନେ ବି ସବୁ ଯାଇଛେ ଭାଙ୍ଗି। ଦେଖ, ହେଥିର୍ ଲାଗି ଇଟା କୁଟୁଛନ୍। ଏଲେ ସଫା ନାଇଁ କଲେ ତ ନାଇଁ ହୁଏ। ଏନେ ସବୁ ଭାଙ୍ଗିଗଲା, ଇନ ଥିଲା ସେ ଗଛ୍। ପୁରା ଧୁକା ପବନ ବେଶୀ ଆସ୍ଲା, ହେଥିର୍ ଲାଗି ଭାଙ୍ଗିଗଲା। ଦେଖ, କେନ୍ତା ହିସାବେ କଟା କଟି ଦଉଛ ଯେ ପୁରା କୁଟକୁଟା କରି। ଏବେ ଯାଇଥିଲା କି ନଦୀର୍ ପାନି ଫୁଲ୍ ଆସୁଛେ କେନୁ, ହେଥିର୍ ଲାଗି ଏନ୍ତି ବୋଲୁଛନ୍ ପିଲାମାନେ ଯେନ୍ଟା ଆସିଥିଲେ ଯେ। ମୁଇଁ ଏବେ ଯିବାର୍ ଅଛେ ଦେଖି, ଯଦି ଦେଖିଗଲେ ଏକା ଭଲ୍ ଲାଗ୍ବା। ପୁରା ଫୁଲ୍ ଆସିଛେ, ଉପର୍ ଆଡ଼େ ବର୍ଷା ବି ହେଇଛେ, ଗାଁ ତ ରାତି କଣ୍ଟିନ୍ୟୁ ବର୍ଷା ଏକା ହେଇଛେ, ସକାଲ ପେଇଯାଇଛେ ବର୍ଷା, ହେଥିର୍ ଲାଗି ଧୁମ୍ ବର୍ଷା ଆସୁଛେ କେନୁ ନଦୀ ଫୁଲ୍, ହେଥିର୍ ଲାଗି ମୁଇଁ ଏବେ ଯିବି। ଆପଣମାନେ କଣ୍ଟିନ୍ୟୁ ରହ ଆଗକେ, ମୁଇଁ ଦେଖାମି, ନାଇଁ ଭୁଲ। ଦେଖଉଛେ, ଦେଖ କେତେ ବଢ଼ିଆ ଲାଗ୍ବା ଆଜି, ମୁଇଁ ଦେଖଉଛେ। ଦେଖ, ଏବେ ମୁଇଁ ପହଞ୍ଚି ଗନି ନଦୀକେ। ମୁଇଁ ନଦୀକେ ଆପଣମାନକେ ମୁଇଁ ଦେଖଉଛେଁ, କେତେ ପାଣି ଆସୁଛେ। ଇଟା ହେଲା ଆମ ଗାଁ ନଦୀ, ଉଦନ୍ତୀ ନଦୀ, ଯେନ୍ଟା କି ପାଏନ୍ ଆସ୍ଲେ ପୁରା ଆଦ୍ରି ଆଦ୍ରି ପୁରା ଆଏସି। ଦେଖୁଛ ତ, ମୁଇଁ ଦେଖେଇ ଦଉଛେଁ, ସେ ତ କେତେ ପାଣି ଆସୁଥିବା, ପୁରା ଫୁଲ୍ ଆସୁଛେ, ଇ ଖଣ୍ ସେ ଖଣ୍ ହେଇକରି ପୁରା ଓଭରଫ୍ଲୋ ହେଇଯାଇଛେ। ଯେନ୍ଟା କି ଆଗ ତ କମ୍ ବି ଆସୁଥିଲା, ଏବେ ତ ଓଭରଫ୍ଲୋ ହେଇଯାଇଛେ। ବ୍ରିଜ୍ ଖମ୍ବା ନି ଅଛେ, ଖମ୍ବାରୁ 2-3 ହାତ୍ ଉପର୍ ଟଚ୍ ହେବା, 2-3 ହାତ୍ ଟଚ୍ ହେବାକେ ଯାଉଛେ ନା, ହେତ୍କି ବୁଡ଼ିଛେ ବଲନ। ଫୁଲ୍ ପାଣି ଆସିଛେ, ଯେନ୍ଟା କି ଦେଖିଲେ ବି ଗୋଟେ ସୁନ୍ଦର୍ ଦିଶୁଛେ। ଆର୍ କେବେ ଏମିତି ଦେଖ, ଯେନ୍ତା ପାଣି ଆସୁଛେ। ଦେଖୁଛ ତ, ଏଇସନର ଭିଉ କେନ୍ତା ଖତରନାକ୍ ଦିଶୁଛେ, ଦେଖବାର୍ ଲାଗି ବି ଭଲ୍ ଦିଶୁଛେ। ମୋର୍ ପଛଆଡ଼କେ ଦେଖ, ଯେନ୍ ଆଡ଼କେ ଦେଖ ପୁରା ଧୁବେଲ୍, ପାଏନ୍ କେ ପାଏନ୍ ଦିଶୁଛେ। ଆର୍ ଏଇସନ ସିନ୍ ବି କାଏଁ ଲାଗି ବାଦଲ୍ ବି କରିଛେ, ମୌସମ୍ ବି ଠିକ୍ ଅଛେ, ହେଥିର୍ ଲାଗି ଗୋଟେ ନଜରା ବି ଗୋଟେ ପ୍ରକାର ଦିଶୁଛେ। ଦେଖ, ଏଇଟା ହେଲା ଆମର୍ ବ୍ରିଜ୍, ବ୍ରିଜ୍ ଉପରେ ମୁଇଁ ଦେଖେଇ ଦଉଛେ କେନ୍ତା ଲହଡ଼ି ଆସୁଛେ ପାଏନ୍। ଇ ଜାଗାରେ ବି ଲୋକମାନେ ବି ଆଏସନ୍ ଆର୍ ଫଟୋ ଫୁଟା ନେସନ୍, ଆଇବା ଯିବା ଲୋକମାନେ ବି ଜାଗାକେ ଆଇକରି ବି ଫଟୋ ଫୁଟା ନେସନ୍। କାଏଁଥିର୍ ଲାଗି ପାଏନ୍ ବି ଫୁଲ୍ ଅଛେ, ହେଥିର୍ ଲାଗି ଯାଏସନ୍। ତାହେଲେ ମୋର୍ ସାଇକେଲ୍ ଇ ପାଖେ ରଖିଥେମ୍, କାଏଁଥିର୍ ଲାଗି ମୁଇଁ ଆଗେ ଝଣେ ଲୋକ୍ ଆଗେ ଆସିଛେ ସାଇକେଲ୍ରେ, ହେଥିର୍ ଲାଗି ମୁଇଁ ଆସିଛେଁ। ଆର୍ ଭିଡ଼ିଓ ଗୁଟା କର୍ମି ବୋଲିକରି ଆଇନି ଆର୍ ଯାଉଛେ, କାଏଁଥିର୍ ଲାଗି ମୁଇଁ ଏକ୍ଲା। ଆର୍ ଇ ଜାଗାରେ ବି ଯେନ୍ତା ଆସିଛେ ଯେ ମାଛ୍ ମୁଛା ମାନେ ବି ଜାଲ୍ ପୁରା ଫୁଲ୍ ହେଇଯାଇଛେ ପୁରା। ଖଣେ ଖଣେ ଅଛେ ନା ପୁରା, ପୁରା ଆମ ଗାଁ ନଦୀରୁ ତ ବାହାରକେ ଆଏସି ପୁରା ଆମ ଗାଁ, ପୁରା ଗାଁ ତରାକେ ଆଏସି ପାଣି। ଆର୍ ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ପୁରା ବ୍ରିଜ୍ ତଲକେ ଆସିଛେ ଦେଖ। ଆର୍ 2-3 ହାତ୍ ଅଛେ ନା ଟଚ୍ ହେବାର୍ ଲାଗି ବ୍ରିଜ୍କେ। ଦେଖୁଛ ତ କେନ୍ତା ଚାଲିଛେ ପାଏନ୍, ଦହୁଡ଼ୁଛେ, ପୁରା ତେଜ୍ରେ ପାଏନ୍ ଭାଗି ଆସୁଛେ ଯେ। ଏନ୍ତା ପାଏନ୍, ଏନ୍ତା ପାଏନ୍ ଆସୁଛେ ନି କହନା, ଓଭରଫ୍ଲୋ। ଦେଖ, ଅଷାଢ଼ ମାସେ ଏନ୍ତା ପାଏନ୍ ନି ଆସୁଥିଲା, ଆଜିକାଲି ଦଶହରା ବେଲେ ଆସୁଛେ ଏନ୍ତା ପାଏନ୍। ଦେଖବାକେ ବି ମିଲୁଛେ। କେବେ ନାଇଁ ଦେଖିଥି ଦଶହରା ବେଲେ ଏନ୍ତା ପାଏନ୍ ଆସ୍ବାଟା। ଆଗ ଅଷାଢ଼ ମାସେ ତ କମ୍ ଆସୁଥିଲା, ଆଜିକାଲି ଫୁଲ୍ ଆସୁଛେ ଦେଖୁଛ ତ। ଆର୍ ହେଥିର୍ନୁ ପଲେଇ ଆଏସି ଉପର୍କେ, ଇଆଡ଼ୁ ବି ଉପର୍କେ, ମୁଇଁ ତଲେ ଥିଲି, ଉପର୍କେ ପଲେଇ ଆସୁଛେ ଏଇଟା ମୁଇଁ। ଇଆଡ଼ୁ ବି ମୁଇଁ ଆର୍ ଦେଖେଇ ଦଉଛେ, ଦେଖ, ଆଏବା ଯିବା ଲୋକମାନେ ବି ଇ ଜାଗାରେ ଫଟୋ ନଉଛନ୍। ମାନେ ବ୍ରିଜ୍ ଉପରେ ମୁଇଁ ଏବେ ଆସ୍ନି ନା, ତଲେ ଥିଲି, ତଲନୁ ଉପର୍କେ ଆସିଛେ। ଦେଖ, ହାୱା ପବନ ବି ଚାଲୁଛେ ଆର୍ ଭଲ୍ ଲାଗୁଛେ। ଦେଖ, ଏଇଟା ହେଲା ଆମ ଗାଁ ନଦୀର ପାଣି। ଦେଖ, ତଲେକେ ମୁଇଁ ଦେଖେଇ ଦଉଛେ କେନ୍ତା ପୁରା ଟପକୁଛେ ପାଣି। କେବେ ଦେଖିଥିଲ ଟପକବାଟା? ଦେଖ, କେନ୍ତା ଟପକା ଟପକି ଯାଉଛେ ଯେ। ପୁରା ଆମ ଉଦନ ନଦୀ ତ, ହେଥିର୍ ଲାଗି ଆମରଟା ପୁରା ଡେଗେ ଡେଗେ ଯାଉଛେ ପାଣି। ଦେଖବାର୍ ଲାଗି ବି ଭଲ୍ ଲାଗୁଛେ, କାଏଁଥିର୍ ଲାଗି ପୁରା ଫୁଲ୍ ଆସୁଛେ, ହେଥିର୍ ଲାଗି ଭଲ୍ ଲାଗୁଛେ। ଆର୍ ଆମର୍ ଇ ପାଖେ ଖଣି ପାଣି ଟାଙ୍କି ଗୋଟେ ଅଛେ, ସପ୍ଲାଇ ପାଣି ବି, ଇଟା ବି ବୁଡ଼େଇ ଦେଲାନ, ଫୁଲ୍ ଆସୁଛେ ଯେ। ଏବେ ମୁଇଁ ଦେଖି ଦୁଖା କରି ଏବେ ମୁଇଁ ଦେଖ, ଟାଙ୍କି ନି ଅଛି, ଟାଙ୍କି ହେଲା ବୁଡ଼େଇ ଦେଇଛନ୍, ଏଟା ସପ୍ଲାଇ ପାଣିର ଟାଙ୍କି ଅଛେ, ଖଣି। ପୁରା ପାଣି ଏବେ ଦେଖ, ଜଙ୍ଗଲ ମାନେ ଦେଖ, କେନ୍ତା ପାହାଡ଼ ମାନେ କେନ୍ତା ଦିଶୁଛେ, ପୁରା ଖତରନାକ ହି ଖତରନାକ ଭାଇ, ଭଲ୍ ଦିଶୁଛେ ଦେଖବାର୍ ଲାଗି। ପାହାଡ଼ ମାନେ ବି ଅଛି ଚାରି ପାଖରେ, ଭଲ୍ ଲାଗୁଛେ ଦେଖବାର୍ ଲାଗି। ଆର୍ ପାଏନ୍ ଦେଖ କେନ୍ତା ଦିଶୁଛେ ଯେ ପୁରା ଡବକୁଛେ ପୁରା। ଗରମ ଦେଖ କେନ୍ତା ଡବକନ୍ ଡବକୁଛେ। ମୁଇଁ ଦେଖି ଦୁଖା ସାରିଲା ପରେ ଏଟା ମୁଇଁ ଯାଉଛେ ନା, କାଏଁଥିର୍ ଲାଗି ମୁଇଁ ଏକଲା ଆସିଥିଲି, ହେଥିର୍ ଲାଗି ମତେ ବି ବୋର୍ ଲାଗ୍ସି। ଜଣେ ଲୋକ୍ ଆସିଛେ, ହେଥିର୍ ଲାଗି ମୁଇଁ ଏକଲା ଏବେ ମୁଇଁ ଯିବି ସାଇକେଲରେ, ସାଇକେଲ ନେଇ ଆସି ଏଟା ହେଲା ସବୁ ଲୋକ୍ ପଲେଇଛେ, ମୁଇଁ ହେଲା ପିପିଲି ଗଛ୍ ଯେନ୍ଟା ନି ଅଛେ, ପିପିଲି ଗଛ୍ ସାମନେ ମୋର୍ ସାଇକେଲ ଅଛେ। ପିପିଲି ଗଛ୍ ଜାଗାରେ ମୋର୍ ସାଇକେଲ ଅଛେ, ଦେଖ। ଆମ ଘର୍। ମୁଇଁ ଯିବି, ପିପିଲି ଗଛ୍ ବି ଦେଖ। ମୁଇଁ ସାଇକେଲରେ ଯାଉଛେଁ, ନାଇଁ ପହଞ୍ଚିବାର୍ ତା, ପହଞ୍ଚିବାକେ ଯାଉଛେଁ, ପୁରା ନାଇଁ ପହଞ୍ଚିବାର୍ ତା। ମୋର୍ ସାଇକେଲ ଦେଖ। ଏକଲା ଲୋକ୍ ଆସିଥିଲି, ଏକଲା ଯାଉଛେଁ। ଆଉ ଏଟା ଗାଁ ପାଖାପାଖି ସାଇକେଲରେ। ଧାନ୍ ଚାଷ ତକ ଧାନ୍ ମାନେ ବି ଅଲରେଡ଼ି ବନି ହେଇଗଲାନ, ପାଚିଗଲାନ, ଧାନ୍ ମାନେ ବି ହେଇଗଲାନ ବୋଲେ କାଟବାର୍ ଲାଗି।